ହାଏ ଫ୍ରେଣ୍ଡ, ଜୟ ଜଗନ୍ନାଥ। ଆମର୍ ନୂଆ ନୂଆ ଭିଡିଓ କେନ୍ତା ଲାଗ୍ବା, କମେଣ୍ଟ ନିହାତି କରବ, ଲାଷ୍ଟ ଯାକି ଦେଖବ। ଇଟା ଯାଇଛନ୍ କୁସମ୍ ତୁଲି, ପ୍ରୀତିର ବାପା ଘରକୁ ପଠେଇଥିନୁ କୁସମ୍ ତୁଲି। ଇଟା ଛୁଆମାନକୁ ନେଇଥିଲେ ଆଦେ କୁସମ୍। ଦେଖ, ଝୁକା ଝୁକା ହେଇଛେ, ଭଲ୍ ଦିଶୁଛେ, ପୁରା ସୁନ୍ଦର। ଆମର୍ ଭିଡିଓ ମାନେ ଲାଷ୍ଟ ଯାକି ଦେଖବ, ପ୍ଲିଜ୍ ସପୋର୍ଟ କରବ। ଦେଖ, ଗଛେ ହେଲେ କେତେ ହେଇଛେ ଦେଖ। ବହୁତ ବଢ଼ିଆ ଦିଶୁଛେ, ଭଲ୍ ଲାଗ୍ବା। ହେନ ଖଟା ଲାଗୁଥିଲା ଯେ ଇଟା ପଲେଇ ଆଇଲେନ। ରେଲହୁରି ପାସେ ଆଉ ଗୁଟେ ଗଛ୍ ଅଛେ। ଦେଖ, ଟ୍ରେନ୍ ଲାଇନ୍। ପ୍ଲିଜ୍ ସପୋର୍ଟ କରବ, ନୂଆ ଅଛ ହେଲେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ। ଆଉ ନୂଆ ନୂଆ କମେଣ୍ଟ, ଆମର୍ ଡେଲି ଭିଡିଓର କମେଣ୍ଟ ଗୁଟେ ଗୁଟେ କରୁଥିବ। ଆସି ଆଇଲେ, ଇ ଗଛଟା ଭଲ୍ ଲାଗୁଛେ କହିଲେ ଛୁଆମାନେ, ଯୁଡ଼େ ମୋର୍ ଭାଇମାନେ ଆମର୍ ପଡ଼ାର, ହେତାକୁ ନେଇଥିଲେ ବେଲେ ଭଲ୍ ଲାଗୁଛେ ଇନର୍ଟା ଭେନେଇ ବଏଲେ। ଆଦେ ଇଟା ମାନେ ଦୁହି ଛୁଆକେ ନେଇଥିଲେ। ଆଉ ତୁଲି ଆନିଛନ୍। ଗଛ୍ କେନ୍ତା ଚଢ଼ୁଛନ୍ ଦେଖ, ବଡ଼୍ ଗଛ୍ ଏ ରେ, ତଥାପି ଚଢ଼ି ଯାଉଛନ୍। ଛୁଆମାନେ କାଣା ଚଢ଼ି ନାଇଁ ଯିବେ କାଏଁ କେନେ, ଟୁଡୁଙ୍ଗ ଟାଡାଙ୍ଗ ଚଢ଼ି ଯାଉଛନ୍। ଦେଖ, କେତେ ସୁନ୍ଦର ଦିଶୁଛେ, ୱାଓ! ଖାଏଲେ ନୁନ୍ ମିର୍ଚା ବାଟି କରି ଖାଏଲେ ଏନ୍ତା ଲାଗ୍ବା ଯେ ନାଇଁ କହନ। ବୁଝକେ ଆନବାର୍ କଥା ରେ, ବୁଝକେ ନା ଧରୁ ଧରୁନ୍ ଫୋ, କେତେଟେ ତୁଲିଛନ୍ ରେ। ଦେଖ, କେତେ ତୁଲିଛନ୍ ସାଙ୍ଗମାନେ, ସାଙ୍ଗେ ଖାଏମା ଆସ। ଦେଖ, ପୁରୁନା ଗଛ୍ ଏ, ହେରି କିହେ ନାଇଁ ଯିବାର୍, ହେଥିର୍ ଲାଗି ଏଛେନ୍ ଯାକିର୍ ଅଛେ ଏନ। ଇଟା ନାଇଁ ତ ଶ୍ରାବଣ ମାସେ କେନୁ କୁସମ୍ ହେତ୍କି ରହେସି ଯେ, ଯେନ୍ ଗଛେ ଯେନ୍ତା। ବନ୍ ଗୁଟେ ଦେଖ, ସାନ୍ ବନ୍। ଏନ ଗାଧି ନାଇଁ ଯାଏସନ୍, ଶୌଚ୍ କୁଡ଼ିଛନ୍। ଝୁରି ଝୁରା ଭେଲ୍ ଛାଡୁଥିବେ, ଆମେ କେଭେ ହେଦି ନାଇଁ ଯାଉଁ। ରେଲ୍ ଲାଇନ୍‌ର ଇଫାଲେ ବେଲେ ହେଥିର୍ ଲାଗି ନ ନାଇଁ ଯାଉଁ କେଭେ। ଝୁରି ଛାଡୁଥିବେ ଭେଲ୍। ଏଦେ ଘରକେ ପଲେଇ ଆଇଲେନ, ମୁଇଁ ବାଛୁଛେଁ। ଦେଖ, ବାଛୁଛେଁ। ପ୍ରୀତିର ବାପା ଚୁଡ଼ି ଆନି ଦେଇଛନ୍, ଦେଖ କେନ୍ତା ଚୁଡ଼ି, ଏନ୍ତା କଲର୍ କେଭେ ନାଇଁ ପିନ୍ଧିଥିଲି। ଦେଖ କହୁଛେଁ, ଦେଖ, ଇଞ୍ଚଲଉଛେଁ। ଏଦେ, ୱାଓ, ନୁନ୍ ମିର୍ଚା ସାଙ୍ଗେ କେନ୍ତା ଲାଗ୍ବା ଫ୍ରେଣ୍ଡ। ଇଟା ପ୍ରୀତି ନିନି ଦେଖ, ନୁନ୍ ମିର୍ଚା ସାଙ୍ଗେ ଖାଉଛି। ଏଦେ ମିର୍ଚା ଇ ହେଲେ ଏଥର ଟିକେ ଟିକେ ଖାଇ ବସଲାନ, ଭଲ୍ ଲାଗୁଛେ କହୁଛେ। ମୁଇଁ ଏନ୍ତେ ନ ଖାଇ ଦଉଛେଁ। ଶୁଇଥିଲୁଁ ଦେଖ, ତନ୍ବି ଶୁଇଛେ ସେ ପଛାଡ଼େ। ଶୁଇଥିଲୁଁ ଆଉ ଆନି ଆଇଛନ୍ 12 ବଜେ ଆଉ ଖାଇଛୁଁ ଇଟା। ଦୁହି ମା ଝିକେ ପୁରା ବାଲ୍ ଘିଚି ଘିଚି ପିଟିଛନ୍ ଲେଖେ ଦିଶୁଛୁଁ ଆମେ, ପ୍ରୀତି ନିନି ଆଉ ମୁଇଁ। ଉଠୁନ୍ ସାର୍ ଖଟା ମିଠା ଖାଇବାର୍ କେ ଲାଗିଗଲ। କୁଆଡ଼େ ପଲେଇ ଆଇଲୁ ଏଛେନ୍। ମିଚଲେଇ ଦେଇଛେଁ ଆଉ ଡବା ଥି ଭରି କରି ନୁନ୍ ମିର୍ଚା ଦେଇ ଦେଇଛେଁ। ଦେଖ, ବକ୍ସ ଏଛେନ୍ ହଲେଇ ଦେମା। ହେଥିର ଝୋଲ୍ କେନ୍ତା ଲାଗ୍ବା କେଁ? ବହୁତ ବଢ଼ିଆ ଲାଗ୍ବା, ବହୁତ ବଢ଼ିଆ। ଓ ଟେଷ୍ଟି ଦିଶୁଛେ। ମିର୍ଚା ଖୁଟିଥିଲି, ପ୍ରୀତି ନିନିର ଫେର୍ ନେଇଥିଲି, ଆଉ ଫେର୍ ନୂଆଟା ଫେର୍ ଖୁଟିଥିଲି। ଖାଉଁ ତ ଦେଖ, ମୋର୍ ମୁହୁଁ ପାଏନ୍ ପଲେଇ ଆଏଲାନ। ଦେଖ ସାଙ୍ଗମାନେ, କେନ୍ତା ଲାଗୁଛେ। ଖାଇ ସାରଲି ଏଛେନ୍, ଛତ୍ ପଲେଇ ଗଲି। ଇଟା ମୋର୍ କାକା ଘରର୍ ଛତ୍ ଏ, ଏନ କପଡ଼ା ଶୁଖେଇଥିଲି। ଆଉ ପ୍ରୀତିର୍ ବାପା ଘରକୁ କହେଲି, କ୍ୟାମେରାମେନ୍ ତ ହେମାନେ, ମୁଇଁ ଯାଉଛେଁ କପଡ଼ା ନେଇ ବୋଲି ବେଲେ ହେନ ହେଲେ ଭିଡିଓ କରିଦେଲେ। ଆନି ଆଇଲି ଇଟା ତାକର୍ ଛତ୍ ଏ। ଇଟା ସାନ୍ ମୋର୍ କାକା କାହିଁ ଯାଉଥିଲା। ହାଏ ଫ୍ରେଣ୍ଡ କହୁଛେଁ। ପ୍ରୀତିର ବେଗ୍ କାଚିଥିଲି। ଶନିବାର ଦିନ ଥିଲା ବେଲେ ରବିବାର ଦିନେ ଆରାମସେ ଶୁଖବା, ଶନିବାର ରବିବାର ରାପି ହେଇଯାଏସି କହେଲି। ରାପି ହେଇକରି ଯାଏଁ କାମ୍ କରବାର୍ ଅଛେ, କର୍ମି ନ ବଏଲି, ଆର୍ ରାପି ହେଇଗଲି। କାନର୍ଟା ଦେଖଉଛେଁ, ଦେଖ, ଗୁଟେ ପକେଇଦେଲି, ଆଉ ଗୁଟେ ପିନ୍ଧିଛେଁ। ଆରେ, ଏଇଠି ନାଇଁନ। ଝାଲ୍ ପୁରା ଏତ୍କି ଗରମ୍ ଲାଗୁଥିଲା ଯେ ପୁରା ଝାଲ୍ ଥି ଦେଖ ଭିଜି ଯାଇଛେ। ଇଆଡ଼ର୍ କାନର୍ଟା ନାଇଁନ, ଇଆଡ଼ର୍ଟା ଅଛେ। ବେଲେ ଫେର୍ ହେଟା ଖୋଲ୍ଲି। ଫାଲେ ଦି ଖୋଲା ହେଇଛେ, ଫାଲେ ଦି ନାଇଁ। ସିନ୍ଦୁର ମାଖିଦେଲି। ଏଛେନ୍ ବିନ୍ଦି ଗୁଟେ। ଆଉ କେନ୍ତା ଦିଶୁଛେଁ ଦେଖ, ସ୍ମାଇଲ୍। ପାଗଲ୍ ହେଇଗଲିନ ଘରର୍ କାମ୍ କରି କରି। ମୁଇଁ ନ ଖାଇଛେଁ, ଆମେ ନ ମାଏ ଛୁଆ ଫ୍ୟାମିଲି ରହୁଁ ଖାଇଛୁଁ, ଲେକିନ୍ ଘର୍ ପୁରା କେଚରା। ସବୁଆଡ଼େ ଦେଖ ପାଏନ୍ ପଡ଼ି ଯାଇଛେ, କାଣା ହେଇଯାଇଛେ, ସିଆଡ଼େ କପଡ଼ା ଗଦା ହେଇଛେ, ବାଢ଼ୁନ୍ କାମ୍ ବାଲି ବାଇ ହେଇଗଲି। ବନ୍ଧାମି ଯାଏସିଁ କହୁଛେଁ କାମବାଲି ବାଇ। ଇଆଡ଼େ ବନ୍ଧେଇ ଚତରେଇ କରି ଆସିକରି ରନ୍ଧା ଘରକେ ସଁକିଲବାର୍, ଏଛେନ୍ ରନ୍ଧା ଘରର୍ ଖୁରି ଗିନା ରଖବାର୍। ଦେଖ, ବାଇ ନୁହେଁ ମୁଇଁ, ସବୁ ଘରେ ଗୁଟେ ଗୁଟେ ବାଇ ଅଛନ୍ ଯେ ହେଟା ନିଜର୍ ମନେ କାମ୍ କରସୁଁ ନା, ହେଥିର୍ କାଏଁ ମତଲବ୍ ବାଇ କାଣା। ଲେକିନ୍ ସୋଚ୍ ହେଟା ଡବଲିଂ, ହଁ। ନିଜର୍ ଫ୍ୟାମିଲି ଲାଗି ନାଇଁ କରବ ତ କାହା ଲାଗି କରବ? ଅନନ୍ ପାଏନ୍ ବସେଇ ଦେଲି ନା, ଅନନ୍ ପାଏନ୍ ବସେଇକରି ଦେଖ, ଲାଇଟର୍ ଏଛେନ୍ ଜାଲିମି, ଜାଲି ଜୁଲା କରି ଫିର୍ ଏଛେନ୍ ଦେଖ, ଅନନ୍ ବସେଇ ଦେଲି ନ, ବଡ଼ି ପୁରା ଆଜ୍ ବସେଇ ଦେଲି। କାଏଁ ଯେ ପ୍ରୀତି ନିନି ଆଜ୍ ଶନିବାର ଛୁଟି କରିଥିଲା, ଛୁଟି ବେଲେ ପଲେଇ ଆଇଥିଲା ନ, ବେଲେ ଅନନ୍କେ ବସେଇ ଦେସି, ବଡ଼ି ପୁରୁ ଖାଏସି, ହେଥିଲାଗି ଖୁରି ଗିନା ବାହାର କଲି। ଆଉ ଇଟା ବନ୍ଧାବାରଟା ତାର୍ ଆଘଲି ଥିଲା, ସରି, ଇଟା ମଝିରେ ହେଇଯାଇଛେ। ଖୁରି ଗିନା ବାହାର କରି ସାରି ଦେଖ, କେତେ କେଚରା ଥିଲା ସବୁ, ସେଥିରଟେ ଝାଲ୍ ପାଏନ୍ ବାହାରି ଗଲାନ। ମେହନତି କାମ୍ ଏ ରେ ଘରର୍ କାମ୍। ଦେଖ, ବେଲେ ମ୍ୟାଗି ବନେଇ ଦଉଛେଁ ପ୍ରୀତି ତନ୍ଭି ଲାଗି, ଇଆଡ଼େ ଭାତ୍ ବଲକୁଛେ, ଚନା ବତରେଇଛେଁ, ଖୁରି ଗିନା ମାଜୁଛେଁ। ଖୁରି ଗିନା ମାଜି ସାଏଲେ ବାକି କେନ୍ କାମ୍ ଅଛେ ଫେର୍ କର୍ମା। ଆମେ ତ ଚାର୍ଟା ମାଏ ଛୁଆ ଅଛୁଁ, ଏକ୍ଲା ନାଇଁ କରବ ଯେ କାଣା କରବ? ସବୁ ଯେନ୍ତା ହେଲେ କରବ। ଇଆଡ଼େ ଦେଖ ସାଙ୍ଗମାନେ, ମୁଇଁ ତୁନ୍ ଶାଗ୍ କାଟୁଛେଁ। ଦେଖ କହୁଛେଁ, ଅଧା କାଟି ସାରିଥିଲି ନ, ପିଆଜ୍ ନୁହେଁ କାଟେ, ଦୁଇଟା କାମ୍ କହୁଛେଁ। ଚାଲ ଦେଖାମି କହୁଛେଁ, ଗୁଟେ କାମ୍ ଇଟା ଆଉ ଗୁଟେ କାମ୍ ପ୍ରୀତିର। ଏଦେ ଦେଖ, ଟୁନା ଟୁନି ଭାଇ ଭଉଣୀ, ଆନିଲେ ଚାଉଲ ଚୁନା, ବିରି ବାଟିଲେ ଚକୁଲି କଲେ, କହିଲେ ଚଟିଆ ଅନା। କବାଟ ଖୋଲି କହିଲା ଟୁନା, ବାଘ ମାମୁଁ ହେ ଆସ, ଚକୁଲି ଚିନି ଚଟନି ଖାଇ ଚଉକି ଉପରେ ବସ। ଚଉକି କଲା କଟ କଟ, ବାଘ ମାମୁଁ ଛଟପଟ। ହେଟା ପ୍ରୀତି ନିନି କହେଲା, ଲେକିନ୍ ବହୁତ ଖୁସ୍ ଅଛେଁ କହେଲା। ଆଉ ପ୍ରୀତିକେ ଲାଇକ୍ ଗୁଟେ ଦେଇଦେବ, ହାଏ କହିଲି। ଆଉ ଦେଖ, ଏଛେନ୍ ଦେଖଉଛେଁ, କାଟି ଦେଇଛେଁ। ସିଆଡ଼େ ସେ ପଢ଼ି ସାରିଲା ବେଲେ କାଟିଦେଲି। ମାଖନ୍, ଆଲୁ, ଟମାଟର, ପିଆଜ, ବାଇଗନ୍, ଚନା ତରକାରୀ। ଚାଲ ରାନ୍ଧମା କହେଲି। ଆଦେ ଆସି ଆଇଲି ନ ଗ୍ୟାସ୍ ପାସେ। ଗ୍ୟାସ୍ ପାସେ ଆସିକରି ମସଲା, ଆର୍ ଏଟା ସବୁ ସାମାନ ହେନ। ସ୍ଲାବ୍ ଟିକେ ସାନ୍ ଅଛେ କିନି ବେଲେ ଥୁଇ ନାଇଁ ହୁଏ, ବେଲେ ହେଥିରେ ଇନ କୋକୋରମ ସେଆଡ଼େ ଅଛେ ଯେ ସିଆଡ଼େ ପାଏନ୍ ମାନେ ରଖିଦେଇଛୁଁ। ଓ ଯାଦୁରେ କରେଇ ଲେଖେ ଫିକୁଛେଁ କାଏଁ ରେ, ମାନବାର୍କେ ପଡ଼ବା। ଲାଇଟର୍ ଦେଇକରି ଜଲାଇ ଦେଲୁନ, ଗ୍ୟାସ୍ ଅନ୍ କରିଦେମା। ଫୁଲ୍ ଭୋଲ୍ଟେଜ୍ ଦଉଥିଲି ଯେ ପ୍ରୀତିର୍ ବାପା ନାଇଁ ବୋଇଲେ କମ୍ କରିଛେଁ। ତେଲ୍ ଡୁଏ, ଦୁଇ ଡୁଆ, ହେଥିଲାଗି ଗାଲି ଖାଏସି ମୁଁ, ଯେଁ ତୁନ୍ଥି ଫେର୍ ଦୁଇ ତିନ୍ ଡୁଆ ଲେଖା ଦେଇଦେସି। ପିଆଜ୍ ଦେଖଉଛେଁ, ଦେଖ, ପିଆଜ୍ ଡାଲିଦେମା। ହଁ, ପିଆଜ୍ ଦେଇ ସାରିକରି ଘାଁଟି ଦେମା। ଘାଁଟି ସାରିକରି ଚାଲ ଦେଖମା କାଣା ଦେ ଲଗଉଛେଁ, ବାଇଗନ୍ ଲଗାମା। ବାଇଗନ୍ ଲଗେଇ ସାରିକରି ଘାଁଟି ଦେମା ବେଲକେ ଚାଲ ଦେଖଉଛେଁ, ମାଖନ୍ ଲଗେଇ ଦେମା। ମାଖନ୍ ଲଗେଇ ସାରମା, ଘାଁଟି ଦେମା। ଆଲୁ ହେଲେ ଲଗେଇ କରି ଘାଁଟି ଦେମା। ଦେଖ, ଘାଁଟି ଦେଲି। ଚାର୍ ମାଏଛୁଆ ଥି କେତେ ରାନ୍ଧବୁ? ଆଉ ଚନା ଜହ ବୁତରେଇଥିଲି, ନୁନ୍ ଦେଇଦେମା ଅଧା ଚାମୁଚ, ବଡ଼ ଚାମୁଚେ ସାଙ୍ଗମାନେ, ଚାମଚେ ଦେଲେ ଖାଇ ନାଇଁ ହୁଏ। ଘାଁଟି ଦେମା ବେଲକି ଅଧା ସିଝଲା ମାଖନ୍ ଆଉ ଆଲୁ, ଚନାକେ ଲଗେଇ ଦେମା। ଚନା ଲଗେଇ ସାରି କରି ଘାଁଟି ଦେମା ସାଙ୍ଗମାନେ। ଟମାଟର ହେଲେ ସାଙ୍ଗେ ଦେଇଦେମା। ଟମାଟର ସାଙ୍ଗେ ଦେଇକରି ଘାଁଟି ଦେମା। ଦେଖ କେତେ ସୁନ୍ଦର ଦିଶୁଛେ। ଖାପି ଦେମା, ସିଝବା। ମୁଇଁ ହାଏ କହେଲି ନ। ଆମର୍ କ୍ୟାମେରାମ୍ୟାନ୍ ଯାଇଛନ୍, ଇଆଡ଼େ ବୁଲି ଯାଇଛନ୍। ଆଜ୍ ମିଟିଂ ଥିଲା ଗଣେଶ ପୂଜାର। ଆଉ ଇଆଡ଼େ ଇନ ନାଗବାଚା କରସନ୍। ନାଗବାଚା କେ କେ ଜାନିଛ ସାଙ୍ଗମାନେ, ପ୍ଲିଜ୍ କମେଣ୍ଟ କରବ। ନାଗବାଚା ଆଉ ଗଣେଶ ପୂଜା ଲାଗି ଚାନ୍ଦା ଉଖରାବାର୍ ଲାଗି ମିଟିଂ ଚଲିଥିଲା ବେଲେ ଯାଇଥିଲେ, ହେଥିଲେ ମୁଇଁ କ୍ୟାମେରା ଧରିଛେଁ। ନାଇଁ ତ ତାପନେ ନ କ୍ୟାମେରାମ୍ୟାନ୍ ମୋର୍ ହଜବେଣ୍ଡ ଅନ୍। ଦେଖ, ମସଲା ଦଉଛେଁ, ନାଇଁ ଜାନଲି ତଥାପି ଇହାଦେ ଇହାତେ ଫେର୍ ଉଲଟେଇ ଦେମି କ୍ୟାମେରାକେ, ଦେଖବ ପାଲକେ। ନାଇଁ ଜାନଲି ନା, ଇହାତେ ଧରିକରି, କ୍ୟାମେରା ଧରିକରି ମସଲା ଲଗାବାରଟା କାଏଁ ଯେ ନାଇଁ, କେବେ ନାଇଁ କରି ହେଥିଲାଗି। ତାପନେ କ୍ୟାମେରା ଧରିଥିସନ୍, କ୍ୟାମେରା ବେଲେ ମୋବାଇଲ୍। ତାପରେ ମୋବାଇଲ୍ ଧରିଥିସନ୍ ଆଉ ମୁଇଁ ରାନ୍ଧସି, ଦେଖ ସାଙ୍ଗମାନେ। ବେଲେ ହେତିର୍ ଇନ ମୁଇଁ ଫିର୍ ପଜ୍ କ୍ୟାମେରା କରି କରି ଦେଖେଇଦେଲି। ଗ୍ୟାସ୍ କଲର୍ ଗୁଣ୍ଡ ଦେଇଦେଲି। କଲର୍ ଗୁଣ୍ଡ ଦେଇକରି ଦେଖ ଘାଣ୍ଟୁଛେଁ, କେତେ ସୁନ୍ଦର ଦିଶୁଛେ। ଇଥି ତ କେତେ କଲର୍ ଲଟକି ଯାଇଛେ ପାତିଆ ଥିଆ ଦେ। ପାଏନ୍ ରୁକିକରି ଏଟା ଘାଣ୍ଟିଲେ ଯାକି କେତେ ସଫା ଦିଶୁଛେ, କେତେ ସୁନ୍ଦର ହେଇଛେ। ପ୍ଲିଜ୍ ସାଙ୍ଗମାନେ, ଏନ୍ତା ରାନ୍ଧସନ୍ କି କେନ୍ତା ଯେ କମେଣ୍ଟରେ ନିହାତି ଜଣାବ। ବାହେଲେ ମୁଇଁ ନାଇଁ ଜାନିଥିମି ବେଲେ ଫେର୍ ତୁମର ତରଫୁ ଶିଖି ପାରମି ଯେନ୍ତା। ଏଟା ଝରକା ଦେଖଉଛେଁ ସାଙ୍ଗମାନେ, ରନ୍ଧା ଘର ପାସେ ଝରକା ଥିବାର କଥା, ଲେକିନ୍ ପଇସା ଲାଗି ଅଭାବ ବଲମି କେନ, ହେଟା ବନେଇ ନାଇଁ ପାରବାର୍। ଦେଖ, ହେ ପାସେନ ଝରକା ନାଇଁ ତ ଛାଡ଼ିଛୁଁ, ନାଇଁ ବନାବାର୍। ପ୍ଲିଜ୍ ସପୋର୍ଟ କର। ଆସି ଆଇଲି ମୁଇଁ ଫେରି ସ୍ମାଇଲ୍ ଦେବାର୍ ଲାଗି, ସ୍ମାଇଲ୍ ଖୁସ୍ ଅଛେଁ କହୁଛେଁ। ତୁମର୍ ମାନଙ୍କର ଆଶୀର୍ବାଦ ମୋର୍ ଉପରେ ଥାଉ। ମୋର୍ ଲଙ୍ଗ୍ ଭିଡ଼ିଓକେ ପ୍ଲିଜ୍ ସପୋର୍ଟ କରବ କହୁଛେଁ। ଆସି ଆଇଲି ଫେର୍ ତୁନ୍ ନିକେ, ତୁନ୍ ହେଇଯାଇଥିଲା ନା ଦେ ଲଟକି ବସିଥିଲା ନ। ତୁନ୍ ଲଟକି ବସିଥିଲା ନ ବେଲେ ଏଛେନ୍ ଘାଣ୍ଟି ଦଉଁ ଦୁଇ ତିନ୍ ଥର ଏନ୍ କରି, ଯେନ୍ତା କି ନାଇଁ ଲଟକିବା। ଦେଖ, ଘାଣ୍ଟିଲା ପରେ ପାଏନ୍ ରୁକିଦେମା, ପାଏନ୍ ରୁକିଦେମା ତାର୍ ଲିମିଟ୍ରେ, ଯେନ୍ତା କି ବଲକି କରି ହେଲେ ଫେର୍ ହେନ୍ତା ତ ତରକାରୀଟା ଲଟପଟ ହେବାର୍ କଥା, ଲେକିନ୍ ଗୁଟେ ତୁନ୍ ରନ୍ଧା ହେଇଛେ ନା, ଆମେ ହେତ୍କି ବଡ଼ଭାଗି ଦିନ ସାଙ୍ଗମାନେ ପ୍ଲିଜ୍ ଦେଖବ ପାଲକେ, ହେନ୍ତେ ତ ଏନ୍ତା ରେସିପି ଦେମି, ରେସିପି ବ୍ଲଗ୍ ସବୁ ମିଶେଇ କରି ଦେମି ବୋଲୁଛେଁ। ବେଲେ ଆମେ ଗୁଟେ ତୁନ୍ ହିଁ ରାନ୍ଧସୁଁ, ଯେବେ ବେଲେ ଦାଏଲ୍ ରାନ୍ଧମୁ ଦୁଇଟା ତୁନ୍ ରାନ୍ଧସୁଁ। ଡାବି ଦଉଁ ଖାପନି। ବେଲେ ତୁନ୍ ରେଡି ହେଇଗଲାନ। ଅମଲେଟ୍ ଗୁଟେ କଲି, ହେତେବେଲେ କ୍ୟାମେରାମେନ୍ ଆମର୍ ନାଇଁ ଥିଲେ ବେଲେ ଅମଲେଟ୍ ନାଇଁ କରି, ବେଲେ ପ୍ରୀତି ନିନି ଖାଉଛେ।